ନାଇଁ, ନାଇଁ, ଏଇଟା ଟିକେ ନାଇଁ ବୋଲେ, ସେ ଭିଡ଼ ଜୀବନ ଗଲା। ରୋଲ ଖାଉଁ, ରୋଲ ନାଇଁ ଖାଏ, ରୋଲ ନାଇଁ ତ ଚିକେନ ଫିରି ଯିବା। କଟଲେଟ୍, ମଞ୍ଚୁରିଆନ ଖାଉଁ, ନାଇଁ ହେ। ଇନ ରୋବୋଟ କାଣା ଭାବୁଥିବା କହ ତୁ? ଏ, ଗାଡ଼ି ଆକ୍ସିଡେଣ୍ଟ ହେଇଛେ, ଦେଖି ଯିବା। ଭାଇମାନେ, ଆମେ ଯାଇଥିଲୁ କଳାହାଣ୍ଡି ଉତ୍ସବ ଦେଖିବା ପାଇଁ। ସତ କହିବାକୁ ଗଲେ ମୁଁ କେବେ କଳାହାଣ୍ଡି ଉତ୍ସବ ଦେଖିନଥିଲି। କାଣା ଭାବଲ, ବେଶୀ ଓଡ଼ିଆ ହେଇଗଲା କି? ମୁଇଁ ଭାବୁଥିଲି ଯେ ଇ ଗେଟ୍ ନେ ଏକା ଆମେ ପଶମା ବୋଲି କରି, ଆରୁ ଇଟା ଏକା ମେନ୍ ଗେଟ୍ ଆଏ ବୋଲି। ଫାର୍ଷ୍ଟ ଟାଇମ୍ ଦେଖିଥିଲି କି ନି। ତାପରେ ଆଏଲା ମେନ୍ ଗେଟ୍, ଲେକିନ୍ ମେନ୍ ଗେଟ୍ ରୁ ବଢ଼ିଆ ତୁମକୁ ପଛଲର ଗେଟ୍ ଲାଗଲା। ଆରେ ଭାଇ, ମେନ୍ ଗେଟ୍ କେ ପଶିଦେଲା କେ ନାଇଁ କହନେ, ଲୋକ୍ ମାନଙ୍କର ଆଁଖ୍ କେ ଛୁନେ ଦେଖ। ଗେଟ୍ ପାଖେ ଭିଡ଼ ତ ବହୁତ ଥିଲେ, ଆରୁ ଯେନ୍ତା କରି କ୍ୟାମେରା କେ ଦେଖୁଥିଲେ, ମୁଖେ ଦେଖୁଥିଲେ ଯେ ପୁରା ବ୍ଲଗର ବାଲା ଫିଲ୍ ଆସିଗଲା ହୋ। ଆର୍ ଗୁଟେ କଥା ଶୁନ, ଇଟା ସେ ଅସୀମା ପଣ୍ଡା ଆସଲା ଦିନେ ନି ସେ, ହେଥିର୍ ଲାଗି ଏତେ ଜ୍ୟାଦା ଭିଡ଼ ବି ନାଇଁ ଥାଏ। ତ ଆମେ ଗେଟ୍ ନେ ପଶଲା ତ ସିଧା ପଲେଇ ଆଇଲୁ ଷ୍ଟେଜ୍ ର ରାଇଟ୍ ସାଇଡ୍ କେ, ଯେନେ ବେଦାନ୍ତର ପିଲାମାନେ ବାଲି କେ ବନେଇଥିସନ୍ ସ୍ୱଚ୍ଛ ଭାରତ। ତାପରେ ଯେତେବେଲେ ବେଦାନ୍ତର ଭିତର କେ ଆଇସୁ, ସେନେ ଦାଦା ଗୁଟେ ଧନୁ ଶର ଦେଖଉଥିସନ୍, ହେଲେ ମୁଇଁ ଯେତେବେଲେ କ୍ୟାମେରା ପୋଜିସନ ନେସି, ଦାଦା ଘାଇକି ସେ ଧରଲା ଶର କେ ସେ ଏଥଲିଟ୍ ଭାଇ କେ ଧରେଇ ଦେସନ୍ ଆର୍ ଭାଗସନ୍ ହୋ। କେ ଜାନେ ଦାଦା କାଣା ଭାବୁଥିଲେ ଯେ। ତାପରେ ସେନ ଏଖା ଆଲୁମିନିୟମ ର କାର, ଏରୋପ୍ଲେନ, ରୋବୋଟ ମାନେ ବନେଇ ବନେଇ କରି ରଖିଥିସନ୍। ଆର୍ ଇଟା କେ ଜାନେ ଥାଲି କାଣା କାଣା ମାନେ, ଇଟା ମାନେ ସବୁ ଆଲୁମିନିୟମ ର ୟୁଜ ମାନେ ଦେଖଉଥିଲେ। ତାପରେ ସେନ ଏଖା ବହୁତ ଗୁଡେ ମୂର୍ତ୍ତି ମାନେ ରଖିଥିସନ୍। ଇଟା ସବୁ କଂସା ମୂର୍ତ୍ତି ଥିଲା ବୋଧେ। ତାପରେ ଆମେ ପଲେଇ ଗଲୁ ପ୍ରଗତିର ପେଣ୍ଟିଂ ୱାର୍କସପ୍ ଏକ୍ଜିବିସନ ନିକେ। ତାପରେ ଭିତରେ ଏଣ୍ଟ୍ରି କଲାକେ ଦେଖା ପାଇଲୁ ଇନ ବହୁତ ଗୁଡେ ପେଣ୍ଟିଂ ବନେଇଥିସନ୍ ପିଲାମାନେ, ଯେନ୍ଟା ମାନେ ଦେଖଲା କେ ମଜା ଆସିଗଲା। କିଛି କିଛି ଡିପ୍ ମିନିଂ, ମୋଟିଭେସନାଲ ପେଣ୍ଟିଂ ମାନେ ବି ବନେଇଥିସନ୍, ଯେନ୍ଟା କେ ନିଶ୍ଚୟ ସଭେ ଦେଖବା କଥା ଆରୁ ଥରେ ବୁଝବା କଥା। ଖାଲି ଏତ୍କି ନି, ସେ ଦାଦା ଗୁଟେ ବନଉଥିସନ୍ ବଢିଆ ପେଣ୍ଟିଂ ଟେ ନାରୀ ମାନକେ ନେଇକରି, ଯେନ୍ଟା କି ମତେ ତ ବହୁତ ଭଲ ଲାଗଲା। କାଏଁ ଯେ କି ଆଜିକାଲି ନାରୀ ମାନଙ୍କର ଉପରେ ଯେତ୍କି ଅତ୍ୟାଚାର ହଉଛି, ପେଣ୍ଟିଂ କେ ସଭେ ବୁଝବା କଥା। Not only this, ଆମେ ଯେନ୍ ପହଲା ଦେଖଲୁ ବେଦାନ୍ତର, ସେନେ ବି ତଲେ ରେସ୍ପେକ୍ଟ ୱିମେନ୍ ଲେଖା ହେଇଥିଲା। ହେନ୍ତି ପେଣ୍ଟିଂ ମାନେ ଦେଖି ଦେଖି ପୁରା ଖିନ୍ଦ୍ରି ଦେଲୁ ଆମେ। ବହୁତ ବଢିଆ ବଢିଆ ପେଣ୍ଟିଂ ମାନେ ବନେଇଥିଲେ। ପେଣ୍ଟିଂ ଏକ୍ଜିବିସନ ରୁ 2 ମିନିଟ କିନ୍ଦ୍ରଲା ପରେ ଆମେ ସାଙ୍ଗେ ବାହାରି ଗଲୁ। ଏକ୍ଜିବିସନ ରୁ ବାହାରି କରି ସିଧା ଆମେ ପଲେଇ ଆଇଲୁ ହସ୍ତଶିଳ୍ପ ପ୍ରଦର୍ଶନୀ କେ, ଯେନ୍ ଭିତରେ କି ଖତରା ଖତରା ମୂର୍ତ୍ତି ମାନେ ବନେଇଥିସନ୍ ପୁରା ଗଣେଶ ଭଗବାନର। ମାମା ଯାଏସନ୍ ଆରୁ ମୂର୍ତ୍ତିର ପ୍ରାଇସ୍ ପଚରାସନ୍। କେତେ? 8000। ଆଉ ଥରେ କହ। 8000 ମାତ୍ର। ଆମେ କିଏ ବି ଭାବି ନାଇଥିଲେ ଗଣେଶ ମୂର୍ତ୍ତି କିଣମୁ ବୋଲି କରି, ହେଥିର୍ ଲାଗି କିଏ ବି ନାଇଁ କିଣି। ତ ଆଗଲର ଦୁକାନ ଆର୍ ଗୁଟେ ବଡ ମୂର୍ତ୍ତି ଥିସି, ଯାହାର ପ୍ରାଇସ୍ ସବକେ ଥିସନ୍ 30,000। ଛାଡ଼, ତାପରେ ଆଗେ ଦେଖସୁ ଆମେ କୁଣି ମାନେ, ଦୀପ ମାନେ ବହୁତ ରଖିଥିସନ୍। କୁଣି ବଏଲେ ସେ ପଇସା ରଖସନ୍ ଯେ ସେ କୁଣି। ହସ୍ତଶିଳ୍ପୀ ନେ କିନ୍ଦ୍ରୁଥିସୁ କି ନାଇଁ, ବିଶେଖର କେନ୍ତା ସାଙ୍ଗ ଗୁଟେ ଆଇଯାଇସି। ସେ ଦୁଇ ଜଣ ଛନେ କଥାବାର୍ତ୍ତା ହେସନ୍, ତାପରେ ଆମେ ଭାଗସୁଁ। ଆର୍ ହସ୍ତଶିଳ୍ପୀ ନେ ବେଶୀ ୟୁନିକ୍ ଜିନିଷ ତ କିଛି ନାଇଁ ମିଲି। ତାପରେ ଆମେ ପଲେଇ ଯାଇସୁଁ ପଲ୍ଲୀଶ୍ରୀ ମେଲାକେ। ଇ ଭିତରେ ବି ଆମେ ବହୁତ ଜିନିଷ ଦେଖବାକେ ପାଇସୁଁ। ନାଇଁ କହେନେ ଓ କେତେ କହେମି, ସବୁ ଜିନିଷ କହେଲେ ଭିଡିଓ ବହୁତ ଲମ୍ବା ହେଇଯିବା। ତାପରେ ଆମେ ଯାଉଥିସୁଁ ଆରୁ ଲବଣୀ କହିସି। ନାଇଁ, ନାଇଁ, ହେନା ସବୁ ଲୋକ ଗୋଟେ ଫଟୋ ହେବାର କଥା। କଣ୍ଟ୍ରୋଲ ରୁମ୍ ରେ ଭକୁଆଟା। ତାପରେ ଆମେ ସବୁ ଲୋକ କଥାବାର୍ତ୍ତା ହେଇକରି ମୁଇଁ, ରହ, ରହ। ଆକ୍ଚୁଆଲି ନା, ମୁଇଁ ଫଟୋ ଘିଚି ନାଇଁ ଜାନେ, ହେଥିର୍ ଲାଗି ଲବଣୀ କେ ଦେସି ଘିଚବା ଲାଗି। ମତେ ତ ଇ ଫଟୋ ଏଖା ଭଲ୍ ଲାଗଲା, ହେଥିର୍ ଲାଗି ଥମ୍ବନେଲ୍ ରେ ବି ଲଗେଇଛେଁ। ବାକି ଯଦି ଆର୍ ଅଲଗା ଫଟୋ ମାନେ ଦେଖବାର ଅଛି ବୋଲେ କମେଣ୍ଟ କର, ମୁଇଁ ଇନଷ୍ଟାଗ୍ରାମ ରେ ପୋଷ୍ଟ କରିଦେବି। ତାପରେ ଆମେ ସିଧା ପଲେଇ ଆଇଲୁ ଖାଇବା ଲାଗି, କାଏଁ ଯେ କି ମତେ ବହୁତ ଭୋକ କରୁଥିଲା। ଆଇସ୍କ୍ରିମ୍ ନାଇଁ ଖାଇବା କଥା କାଏଁ ଯେ କହିଲି କି, କାଏଁ ଯେ କି ଯେନ୍ ଆଡ଼େ ଦେଖିଲେ ବି ଖାଲି ଆଇସ୍କ୍ରିମ୍ ର ଠେଲା ଲାଗିଛେ, ଆରୁ ଥଣ୍ଡା ଦିନେ କିଏ ହେଲେ ଥଣ୍ଡା ଖାଇସି। ତାପରେ ଆର୍ ଟିକେ ଆଗକେ ଗଲାକେ ମୁଇଁ ମନକେ କହିଲି, ଭୋକ ଲାଗଲା ନା, ଆର ଖାଇଦେମୁ। ଇଟାକେ ଦେଖିଲେ ଲାଗୁଛେ ଯେ ମୋକେ ଖାଇଦେବା ନା। ସମସ୍ତେ ଚାଟ୍ ଖାଇମୁ। ଚାଲ। ନାଇଁ, ଓ ବୋରିଂ ଲାଗଲା ନା। ଏ ଭାଇ। ନାଇଁ, ନାଇଁ, ଏଇଟା ଟିକେ ନାଇଁ ବୋଲେ, ସେ ଭିଡ଼ ଜୀବନ ଗଲା। ଏନେ ଜୁସ୍ ଟିକେ କର୍ମା, ବଦମାସ ବାଲା। लगभग ଅଧା ଘଣ୍ଟା ପତେ ଡିସ୍କସନ୍ କଲା ପରେ ଆମେ ଗୁଟେ ଦୁକାନ କେ ଆଇଲୁ। ସେ ଦୁକାନ କେ ଆସଲା ପରେ ବି ଆର୍ ଡିସ୍କସନ୍ କଲୁ। କାଁ ହେଲା ରେ ଚୁକଲ, ହଁ? ଇଆଡ଼େ ମୋର୍ ପେଟ୍ ଭିତରେ ମୂଷା ମାନଙ୍କର ଭୋଜି ସରଲା ନା, ଆରୁ ଆମେ ଏନେ କଳାହାଣ୍ଡି ଉତ୍ସବ ନେ ଖାଇବାଟା ନାଇଁ ପାଉଛୁ। ଆର୍ ଇଆଡ଼େ ଲବଣୀ କହୁଛେ, ମୁଇଁ ଚିକେନ ଫିଲିଙ୍ଗ ନାଇଁ ଖାଏ, ଚିକେନ ଫିଲିଙ୍ଗ ଛାଡ଼ି କରି କାଁଟା ପଠେଇବି। ଅଣ୍ଡା ଚପ୍ ଖାଏ, ଅଣ୍ଡା ଚପ୍। ଆରୁ ଚିକେନ ନାଇଁ ଖାଏ ମୁଇଁ। ଅଣ୍ଡା ବି ନାଇଁ ଖାଏ। ମାଛ ମାଂସ ନାଇଁ ଖାଏ। ଆର୍ ଅଧା ଘଣ୍ଟା ଘଣ୍ଟେ ଡିସ୍କସନ୍ କଲା ପରେ ଆମେ ଫାଇନାଲି ଡିସିଜନ୍ ନେଲୁ ଯେ ରୋଲ ଖାଉଁ, ରୋଲ ନାଇଁ ଖାଏ, ରୋଲ ନାଇଁ ତ ଚିକେନ ଫିରି ଯିବା। କଟଲେଟ୍, ମଞ୍ଚୁରିଆନ ଖାଉଁ, ନାଇଁ ହେ। कौन हैं ये लोग? कहाँ से आते हैं ये? ତାପରେ ସବୁ ଲୋକ ପଇସା ଜୁଟେଇକିନା ବୁଆ ଖାଡ଼ ଖାଉଛେ ମାତର। ମଦ ମଦ ଲାଗଲା ବୋ। ଇମନେ ସେ ଚେରି କେ ଖାଇଲେ ଆର୍ ମଦ ମଦ ବାଗିର୍ ଲାଗୁଛେ ବଏଲା କେ ମୁଇଁ ଆର୍ ସେ ଚେରି କେ ନାଇଁ ଖାଇନେ। ହେଲେ ବର୍ଗର ତ ଫାର୍ଷ୍ଟ ଟାଇମ୍ ଖାଉଥିଲି କିନି, ଖାଲି ମୁଇଁ ନାଇଁ ସେ ଆମର ପାଞ୍ଚ ଜଣ ଭିତରେ ସଭେ ଫାର୍ଷ୍ଟ ଟାଇମ୍ ଏକା ଖାଉଥିଲେ ବର୍ଗର। ସେଥିର୍ ଲାଗି ଖାଇ ସାରଲା ପରେ ମୁଇଁ ସବକେ ପଚରାଲି। ଭଲ୍ ଲାଗଲା କେଁ? ଭଲ୍ ଲାଗଲା କେଁ? ତମେ କେନ୍ତା ଲାଗଲା ଆଡ଼େ? ପାଞ୍ଚ ଲୋକନ୍ କେତେ ରେଟ୍ ଦେବ ବର୍ଗର କେ? Zero, zero, zero. ବର୍ଗର ଖାଇଲାକେ ଲାଗଲା, ଆମର 60 ଟଙ୍କା ବରବାଦ ହେଇଗଲା ପୁରା। ତାପରେ ଇମାନେ ଦେଖା ପାଇସନ୍ ନିରାମିଷ ଆର୍ ଆମିଷ ଗୁଟେ ଦୁକାନ ବିକୁଥିସନ୍। ତାପରେ ଦାଦା ଗୁଟେ ଛୋଲେ ଭଟୁରେ ବନଉଥିସନ୍ ମସ୍ତ କରି। ସେ ଛୋଲେ ଭଟୁରେ ଯେଡ଼କି ବଡ଼ ଥିଲା ଯେ ତାକେ ଦେଖଲାକେ ଏଖା ପୁରା ପେଟ୍ ପୁରି ଗଲା। ତାପରେ ଆମେ ପାରବା ମଞ୍ଚ 2025ର ପଛ୍ ସାଇଡ୍ ଗଲୁ। ସେନେ ଟୁକେଲ୍ ମାନେ ବଢ଼ିଆ ଡାନ୍ସ କରୁଥିଲେ। ଛନେକ୍ ଦେଖଲୁ, ମଜା ଲାଗଲା। ଯଦି ନାଚବାଟା ଦେଖବାକେ ନାଇଁ ଚାହେଁବା ବୋଲେ ତମେ 1 ମିନିଟ୍ ସ୍କିପ୍ କରି ପାର। ଇ ଗୁଟେ ଡାନ୍ସ ଦେଖଲୁ ଆର୍ ଆମେ ପଲେଇ ଗଲୁ ଆର୍ ଆଗକେ। ଇ ରୋବୋଟ ସତେ ଭବିଷ୍ୟବାଣୀ କହିସି କି ନାଇଁ ଯେ ତାର୍ ଆଖେ ପାଖେ ଖାଲି ପିଲା ଛୁଆ ମାନେ ଗୁଡ଼ଉଥିଲେ। ବାଃ, ପଇସା ଦେବା ଜଣେ ଲୋକ୍ ଆଉ ଭବିଷ୍ୟତ ଶୁଣବା ଦୁଇ ଜଣ। ଇନା ରୋବୋଟ କାଣା ଭାବୁଥିବା କହ ତୁ? ଏକ୍ଚୁଆଲି ନାଇଁ, ଇଏ ସତେ ନାଇଁ କହୁଥାଇ, ସବକେ ସମାନ କହୁଥିଲା ପରେ, ସେଥିର୍ ଲାଗି ଆମେ ପଇସା ପତର ବରବାଦ ନାଇଁ କରିନେ ଏଟାର ଉପରେ। ହଁ, ହେ ଦେଖ ସରଦା ବେଡ଼ା ଗୁଟକେ। ଭେଣିଆକେ ଦେଖ, ଫୋନପେର ସ୍କାନର ବି ରଖିଛେ। ଆଉ ନେ ଲେଖା ହେଇଛେ, "अपना भविष्य जानें केवल 20 रुपये में।" ତାପରେ ଆମେ ଆର୍ ଟିକେ ଆଗକେ ଆଇଲା ପରେ। ପିଜ୍ଜା ଖାଇବାର ଅଛି ଲୋକମାନେ, ହେନେ କେ ଯା। ସବକୁ ମିଲବା। ଚଲ, ଖାଇବି ନା। ପିଜ୍ଜାର ଲାଲଚ ନେ ଯେନ୍ତା ଲବଣୀ ହଉଥିସି, ପୁରା କାଦୋ କୁଦାକେ ବି ଡେଗି ଡୁଗା କରି ଯାଏସନ୍ ହୋ ଖାଇବା ଲାଗି। ହେଲେ ଦୁକାନ ପାଖକେ ଆଇଲେ ପିଜ୍ଜାର ନାମ ନିଶାନ ନାଇଁ ଥାଏ ବୋ। ଇନେ ପିଜ୍ଜା ନାଇଁ ମିଲି, ସେଥିର୍ ଲାଗି ମୁସୁକ ସୁକା କରି ଆମେ ପଲାଲୁ। भुट्टा खाओगे? नहीं। 30 रुपया। 30 रुपया। हमारे घर पे फ्री मिल जाएगा। नहीं रे, हमने तो जोना नहीं रे। ତାପରେ ଏମାନେ ଜାଣା ଗୋଟେ ବି ଖାଇମୁ ଏଖା ବୋଲୁଥିସନ୍, ଲାଷ୍ଟ କେ ପାନ୍ ଖାଇସନ୍, ପୁରା ରାକ୍ଷସ ମାନଙ୍କର ଭଲିଆ। ତାପରେ ଆମେ ପାରବା ମଞ୍ଚକ ଫ୍ରଣ୍ଟ ସାଇଡ୍ ରୁ ଦେଖବା ଲାଗି ଆର୍ ଥରେ ଆଇସୁଁ, ଆରୁ ଇନେ ଚାଲିଥିସି ନାଗିନ୍। ଇଟା ତ ଦେଖଲ ଷ୍ଟେଜ ଉପରେ ନାଚବା ନାଗିନ୍, ଏବେ ଦେଖ ଷ୍ଟେଜ ବାହାରେ କେନ୍ତା ନାଗିନ୍ ମନ୍ ନାଚୁଛନ୍। ଛନେକ୍ ନାଗିନ୍ ଡ୍ୟାନ୍ସ ଦେଖଲା ପରେ ଆମେ ବାହାରକେ ଆଇଲୁ। ବାହାରେ ଦେଖଲୁ ସ୍କ୍ରିନ୍ ନେ ବି ଚାଲୁଛେ ସେମ୍ ନାଗିନ୍ ଡ୍ୟାନ୍ସ। ହେଲେ କ୍ୟାମେରା ନେ ରେକର୍ଡ କଲେ ବେଶୀ ଝିଲମିଲଉଥିଲା ସ୍କ୍ରିନ୍। ତାପରେ ଆମେ ଯାଉଥିଲୁ ଏନ୍ତି ଆଗକେ। ଗାଡ଼ି ଲବଣୀର କଥା ଶୁନଲାକେ ମକେ ଲାଗଲା ଯେ ଏତ୍କି ଖୁସି ନେ କାଏଁ ଯେ କହୁଛେ। ତାପରେ ପାଖେ ଯାଇକରି ଦେଖଲି ଯେତେବେଲେ ମତେ ଲାଗଲା ସତକେ ସତ୍ କେନ୍ତା ମାନେ ଗୁଟେ ଉଣ୍ଡଲି ଦେଇଛେ ଗାଡ଼ି ଭିତରେ। ୟାର ଦେଖି ତମେ ଦେଖି ପାରୁଥିବେ, ଏନ୍ତା ଗାଡ଼ି ନାଇଁ ଚଲାବେ। ଅତିଥି କଳାକାର ଦୟାକରି ମଞ୍ଚ ପାଖକୁ ଆସିବା ଭାବେ। ତାଙ୍କୁ ପ୍ରୀତି ଉପହାର ଦେବା ପାଇଁ। ଇଟା ବି ବହୁତ ଭଲ୍ ପବ୍ଲିସିଟି ଷ୍ଟଣ୍ଟ ଗୁଟେ କରିଥିସନ୍। ସେ ଦୟାକରି ମଞ୍ଚ ପାଖକୁ ଆସିବା। ଦେଖୁଛ ତ କେନ୍ତା ଗୋଡ଼ ଗୁଡ଼ା ଭାଙ୍ଗି ଯାଇଛେ ପୁରା। ଏନ୍ତା କରି କେବେ ବି ଗାଡ଼ି ନାଇଁ ଚଲାବ ହରବରେ, ଏବଂ ଗାଡ଼ି ଚଲାଇଲା ବେଲେ ମୋବାଇଲ ଫୋନ ବ୍ୟବହାର କରନ୍ତୁ ନାହିଁ। ମାନେ ଭଲସେ ଚଲାବେ। यहाँ पे देख सकते हो, मछली बहुत है। ମାଛ କେନ୍ତା ହେଇଛେ ଦେଖ, ଏଟା ହେଲା ଗୋଲ୍ଡ ଫିଲ୍ଡ। Gold field. ये नहीं जाने, जा रहा है, बोल देता है। हेलो भाई, भूखा तो नहीं है ना? खाना दे दूँ? वो। खाना दे दूँ? मिठाई वाला। खाना चाहिए? मुंह में दे दूंगा चोको। ଦ୍ରୁତ ଗତି ମହାବିପଦ। ଗାଡ଼ି ଚଲା ଦେ। ମାନେ ଗୋଟେ ମାରି ଦେଇଛନ୍ତି ମାନେ। ତାପରେ ଆମେ ଆଇଲୁ ମେନ୍ ଷ୍ଟେଜ୍‌କେ। ମେନ୍ ଷ୍ଟେଜ୍‌ର ଭ୍ୟୁ ଭଲ୍ ନାଇଁ ଥାଏ, ହେଥିର୍ ଲାଗି ପଲେଇ ଆଇଲୁ ଆମେ। ଘରକେ ଗଲା ବେଲେ ବି ଇମାନକେ କାଣା ଭୋକ୍ ସୋସ୍ ଧରିଥିସି ଯେ ଡୋସା ଖାଇମୁ କହେସନ୍। ଆର୍ ପଇସା ପତର୍ ଜୁଟେଇ କରି ଦୋସା ଖାଇସୁଁ। ଓହ, ତୁମର ଭାଇ ସ୍ୱାଗ୍ ଦେଖ। ଆରୁ ବସ୍ ଇଟା ଥିଲା ଆମର୍ କଳାହାଣ୍ଡି ଉତ୍ସବ ଦେଖା। ବାକି ଭେଟମା ନେକ୍ସଟ ଭ୍ଲଗ୍ ନେ ୟା ନେକ୍ସଟ ଭିଡ଼ିଓ ନେ। ସେ ପର୍ଯ୍ୟନ୍ତ ବିଦାୟ ନଉଛେଁ, ବାଏ ବାଏ।